ଆଜ୍ଞା, ଆମେ ରାତିନେ ହାତୀ ଆବାରଟା ବି ଜାନୁଥିନୁ ଯେ ଆଜ୍ଞା, ହାତୀ ଚାବି ଦଉଛେ ବେଲାକେ ଆଜ୍ଞା, ଆମେ ଖେଦିଟା ନାଇଁ ଆସିନା। ସେନୁ 95 କୁସେର୍ କରିଥିନୁ ଆଜ୍ଞା, ଆଗେ ତ ଖେଇଦେଲା ଯେ ପୁରା ତଲରୁ ଖେଇ ଦେଇଛେ ନା, ଆର୍ ସେଟା ରହେବାଟା ନାଇଁ ସିନା। ଅଲଗା କୁସେର୍ ବି ଆଜ୍ଞା ବାହାର୍ ଦେଶନୁ ଆନିଥିନୁ, ଆର୍ ସେଟା କମେଇଥିନୁ। ହେଲେ ସେ ହାତୀକେ ଚାବି ଦେବା, ମାରି ଦଉଛେ ବେଲାକେ ଆମେ ଆର୍ କେ କରତୁ ତାଲି ଅଲଗେ ଧୁରୁ ଠକାନୁ ନା, ଖାଲି ଖାଇଦେଲା ନା ସବକେ, ଆର୍ ଖଣେକ୍ ବି ନାଇଁ ରଖି ପୁରା ସବୁ ଯାକ ତଲେ ପଡ଼ିଗଲା ସବୁ। ଆରୁ ତାର୍ ଲାଙ୍ଗ ବଲବାରଟା ଆର୍ ଗୁଟେକ୍ ନାଇଁ ନା, ସବୁ ଯାକ ଖାଇ ଦେଇଛେ ନା। ଗଲା ଗୁଟେ ଅଧା ଏକଡ଼ ବାରି କରିଥିନି, ଅଧା ଏକଡ଼କେ ପୁରା ଉଡ଼େଇ ଦେଇଛେ ନା, ଆର୍ ନାଇଁ ରଖବାର୍ ନା। ହଏ, ଆରୁ ଇଛନ୍ ଦେଖଲା ବେଲକେ ଆଜ୍ଞା ଦେଖୁଛୁଁ ଯେ ସେ ହାତୀ ମାନେ ତାର୍ ପରେ କେତେବେଲେ ଗଲେ, କେ କଲେ ବି ଆମେ ଆର୍ ସେ ଚାବି ଦଉଛେ ବେଲାକେ ଆର୍ ଆମେ ଆର୍ ସେ ହାତୀକେ ଆର୍ ସୋର୍ ନାଇଁ କରି ନା। ଆମେ ସେ ଖେଇ ପଛେ ଦୋବେ ନୁଆ ତୁମ୍ କରି ଦେନ୍ ନା, ଆରୁ ହତାଶ ହେଇକରି ବସ୍ନୁ, ଆର୍ କାଏ କରମୁ ଆରୁ। ବୁଆ ଆଖୁତି ଆମେ ତ ବସିଆ ପୁଷା ଖେବେନୁ, ବୁଢ଼ା ବୁଢ଼ୀ ଲୋକ୍ ଆମେ କରିଥିନୁ ଚାଷୀ, କାଏ କରମୁ ଆମେ? କାନ ନା କରିଛେ ଆମକେ, ବିପଦ ପଡ଼ିଗଲା ଆମର୍। ଦେଖନ୍ ସବୁ ଲୋକ୍। ଆଖୁ କେନ୍ତା ହେଇଛେ? ହେଁ, ସବୁ ତ ପଡ଼ି ଯାଇଛେ ଭୁଇଁନେ, ଖେଇ ଦେଲା ନା ଠୋ। ହଏ, ସରିଗଲା। ଆର୍ କେଁ କରମୁ? ଆମର୍ ମୁଡ୍ ଚୋପା ହେଇଗଲା, ବସିଛୁଁ। କେଁ କରମୁ ବୁଆ? ଆରୁ ଆମର୍ କନ୍ଦନା ପଡୁଛେ, ଆମେ କେଁ କରମୁ ତା? ସେ ଆମର୍ ତ ସବୁ ବୁଡ଼ି ଗଲା, କେଁ କରମୁ ବୁଆ ଆମେ? ଆମର୍ କନ୍ଦନା ପଡ଼ିଗଲା, ଆର୍ ମୁଡ୍ ଥାପି କରି ବସି ଦେଇଛୁ। ଯେତେ ଆଜ୍ଞା ହାତୀ ଆସ୍ଲା ଯେ ରାତିରେ ମୋର୍ ରେହେର୍ ପୁରା ଚକଟ ଗନ୍ଦଲ ସବ୍ ଖେଇ ଦେଇଛେ ନା ଆଜ୍ଞା। ଆର୍ ଗଛ୍ କେ ଭାଙ୍ଗି ଦେଇଛେ, ମାରି ଦେଇଛେ, ପୁରା କିସାନ୍ କରି ଦେଇଛେ ନା ଆଜ୍ଞା ସେଟା। ଯେ ସେଟା ଆଜ୍ଞା ବୁଝବେ କେ, ଆମର ଯେନ୍ତା କରି ବୁଝବେ ଆଜ୍ଞା, ସେଟା ପୁରା ତ ଯେନ୍ ବର୍ଷକର ଖର୍ଚ୍ଚ ଥିଲା ଆଜ୍ଞା, ସବ୍ ରାଣ୍ଡ କରି ଖେଇ ଦେଇଛେ ଆର୍ ମାରି ଦେଇଛେ, ଚକଟ ଗନ୍ଦଲ କରି ଦେଇଛେ, ହଗି ମୁତି ଦେଇଛେ ଆଜ୍ଞା ସେଥିରେ। ରେହେର୍ ଭିତରେ କପା ବି ଥିଲା ଆଜ୍ଞା। ହଏ, ସେ କପାକେ ବି ପୁରା ଗଛ୍ ଭାଙ୍ଗି ଦେଇଛେ ସବୁକେ। ଆର୍ କେଁ କରବେ ଆଜ୍ଞା, ଏଛେନ୍ ଆର୍ ଉପାୟ କେଁଟା ଆମର୍? ନାଇଁ କାମ୍ ଦେଇ ଆଜ୍ଞା, ଫଲ୍ କେ ତ ଏନ୍ତି ଉର୍ଲି କରି ଚିପି ଦେଇଛେ ନା। ଆର୍ ସେଟା ଆର୍ କେଁ କାମ୍ ଦେବା ଆଜ୍ଞା, ପୁରା ସବ୍ ତ ଭାଙ୍ଗି ଦେଇଛେ ଆରୁ।